ଆସୁନ୍, ସମସ୍ତଙ୍କର ସ୍ୱାଗତ କରୁଛେଁ ମୁଇଁ ଆମର୍ ପେଟୁଆ ଚ୍ୟାନେଲ୍ ଥି। ଆଜି ଗୁଟେ ନୂଆ ଟପିକ୍ ଉପରେ କଥା ହେମା। ଟପିକ୍ ତ ନି, ଗୁଟେ ମନର୍ କଥାଟେ କହେବାର୍ ଲାଗି ଚାହେଁସି। ତ ଷ୍ଟାର୍ଟ କରୁଛେଁ, ବେଶୀ ଆପଣଙ୍କର ଟାଇମ୍ ନି ନିଏ। ଗୁଟେ ଫ୍ୟାମିଲିରେ ହସି ମଜାକ୍ କେତେ ଜିନିଷ୍ ଥିସି। ଆଉ ଆମେ ସଭେ ଗୁଟେ ଜୀବନ୍ ଥି କେତେ କେତେ ଯେ ଜିନିଷ୍ ନି ଦେଖିସୁଁ, ଦୁଃଖ୍ ସୁଖ୍, ଭଲ୍ ଖରାପ୍। ତ ବିତିଗଲା ଦିନର୍ କଥାମାନକେ ଗୁଟେ ମନେ ପକେଇକିନା ଯେନ୍ ମାନେ ଆମେ ମନେ ପକାସୁଁ, ହେ ଭାବନାଟା ଗୁଟେ ବହୁତ ବହୁତ ହି ନିଆରା ଏ। ତ ଆଜି ତ ଟେକ୍ନୋଲୋଜି ଦୁନିଆ ଅଛେ, ପହେଲେ ତ କ୍ୟାମେରା ଗୁଟେ ବି ନି ଥାଇ। ସମୟକେ ଆମେ ମାନେ କ୍ୟାପଚର୍ ନି କରିପାରୁଥିଲା। ମାନେ ସେଟାକେ କେନ୍ତା ବୁଝାବି ଆପଣମାନକେ? ମାନେ ଏକେନ୍ 10 ବରଷ୍ର ଛୁଆ ଗୁଟେ ଯେତେବେଲେ ଆମେ ଥିଲା, 10 ବରଷ୍ ହଉଥିଲା ଆମ୍କେ, ସେତେବେଲେ କିଏ ଗୁଟେ ଫଟୋ ନେଇଥିତା ଆମର୍, ଆଉ 10 ବରଷ୍ ପରେ ଆମ୍କେ ଦେଖାତା, ଆମ୍କେ 20 ବରଷ୍ ହଉଥିତା ବେଲେ ସେ କଥାକେ ଆମେ ସେ ଫଟୋକେ ଦେଖିକିରି ଆମେ ସେ ଜିନିଷ୍କେ ଆମେ ଭାବି ପାରତା କି ହଁ, ଆମର୍ ସେ ଟାଇମ୍ରେ ଜଣେ କିଏ ଗୁଟେ ଆମର୍ ଫଟୋ ନେଇଥିଲା କହିକିରି। ତ ସେନ୍ତି କଥା ଏ। ତ ସେ ଫଟୋକେ ଦେଖିକିରି ଆମର୍ ଆଖିନୁ ହୁଏତ ଖୁସିର୍ ଆଁସୁ ବି ବାହାରି ପଡ଼ତା। କାଏଁଯେ କହେଲେ, ମାନେ ବହୁତ ଆମେ ନିଜକେ ଦେଖବାର୍ ଲାଗି ଏତେ ସେ ଟାଇମ୍ରେ ଆମେ ନିଜକେ ନି ଦେଖି ପାରୁଥିଲା, ଇ ଟାଇମ୍ରେ ଆମେ ନିଜକେ ତ ଦେଖି ପାରଲା। ତ ହେଇ ଭଲିଆ କଥା। ଆଗେ ତ କ୍ୟାମେରା ନି ଥାଇ, କ୍ୟାମେରା ତ ଦୂରର୍ କଥା, କ୍ୟାମେରାର ନାଁ ନି ଥାଇ। କେନେ ଗୁଟେ ଖଣେ କ୍ୟାମେରା ରଖିଥିଲେ। ଏଛେନ୍ ତ ଟେକ୍ନୋଲୋଜି ଦୁନିଆ ହେଲାନ, ମୋବାଇଲ୍ରେ ଚାର୍ ଚାର୍ଟା କ୍ୟାମେରା ଦଉଛେ, ଆଉ ଘର୍ ଘର୍ ମୋବାଇଲ୍, ସ୍ମାର୍ଟଫୋନ୍ ହେଇଗଲାନ। ଆଉ ହେତେବେଲେ ଗୁଗଲ୍, ୟୁଟ୍ୟୁବ୍ ଇ ସବୁ ଇ ଜିନିଷ୍ ନି ଥାଇ। ତ ଗୁଟେ ଜିନିଷ୍କେ ସାଇତି ରଖବାର୍ କିଛି ଜରିଆ ନି ଥାଇ ଆମର୍ନେ। ତ ଆଜି ଯେହେତୁ ଅଛେ, ମୁଇଁ ଆପଣମାନକେ ଗୁଟେ ଜିନିଷ୍ଟେ କହେବାର୍ ଲାଗି ଚାହେଁସି। ତ ନିଜର୍ ହ୍ୟାପି ମୋମେଣ୍ଟ ଯାହା ବି ଅଛେ, ସବୁକେ କ୍ୟାପଚର୍ କରୁନ୍। ୟୁଟ୍ୟୁବ୍ରେ ପ୍ରାଇଭେଟ୍ ଭିଡ଼ିଓ ର କଥା ନି ହେବାର୍, ମୁଇଁ କଥା ନି ଲାଗବାର୍, ପ୍ରାଇଭେଟ୍ ଭିଡ଼ିଓ ମୁଇଁ ନି କହେବାର୍। ଯେନ୍ଟା ବି ଆପଣଙ୍କର ଫ୍ୟାମିଲିର ହ୍ୟାପି ମୋମେଣ୍ଟ ଏ, ଯେନ୍ଟା କି ଆପଣ ବହୁତ ଦିନ ତକ୍ ସାଇତି ରଖବାର୍ ଲାଗି ଚାହେଁସନ୍, ଭଲ୍ କେନେ ରଖବାର୍ ଲାଗି ଚାହେଁସନ୍। ହୁଏତ ମୋର୍ ସଜେସନ୍ ଖରାପ୍ ଲାଗୁଥାଇପାରେ, କିନ୍ତୁ ମତେ ଯେନ୍ଟା ଲାଗ୍ସି ମୁଇଁ କହୁଛେଁ। ବହୁତ ବଢ଼ିଆ ହେବା କି ଭିଡ଼ିଓ ବନଉତ୍। ଡାଟା ତ ଯାହାକେ ଯେତେ ଦେଖୁଛନ୍, ରିଚାର୍ଜ ତ ଆମେ ହେଇଥିର୍ ଲାଗି କରୁଛୁଁ। ଆଜକାଲ୍ ନି ଖାଏଲେ ନି ଖାଏବାର୍ ପଛେ, କିନ୍ତୁ ରିଚାର୍ଜ ମାନେ ଆମର୍ ଜିଓ ଯେନ୍ ଦିନୁ ଦେଲାନ ଜିଓ ଡାଟା ଫ୍ରି, ଏତେ ଡାଟା ମାନେ କମ୍ ପଇସାରେ ଯେନ୍ ଦିନୁ ଡାଟା ଖୁବ୍ ମିଲବାର୍ କେ ହେଲାନ, ଲୋକମାନେ ଆଉ ବିନା ଡାଟା ଥି ରହେବାର୍ ନି। ଦିନେ ଥି 1 GB, 2 GB, କାଣା 12 12 GB ତକ୍ ସାରି ଦଉଛନ୍। ପହେଲେ ତ ଫ୍ରି ଚଲାଲା, ତାପରେ ଡାଟାର ଆଦତ୍ କରାଲା, ବାକି ବହୁତ ଜିନିଷ୍ଟେ ଇଜି ବି କରିଦେଲା ଆମର୍ ଲାଗି। କାଏଁଯେ କହେଲେ ଗୁଟେ ଟାଇମ୍ ଥିଲା ଆମେ 200 MB ଲାଗି ଏୟାରଟେଲ୍ର 16 ଟଙ୍କା ଖର୍ଚ୍ଚା କରୁଥିଲାଁ। ହେ ଟାଇମ୍କେ ସୁର୍ତ୍ତା କରୁନ୍। ଆପଣମାନଙ୍କର ସୁର୍ତ୍ତା ହଉଥିବା କି ନି ହଉଥିବା ମୁଇଁ କହି ନି ପାରେ, କିନ୍ତୁ ମୋର୍ ଗୁଟେ ଟାଇମ୍ ଥିଲା, 2011-12ର ଟାଇମ୍ ଥିଲା, ମୁଇଁ ଯେତେବେଲେ କଲେଜ୍ ପଢ଼ୁଥିଲି, ସେ ଟାଇମ୍ର କଥା ଏ। 16 ଟଙ୍କାରେ ଏୟାରଟେଲ୍ରେ ମୁଇଁ 16 ଟଙ୍କା ଥି 200 MB ଦଉଥିଲା। ତ ସେ ଟାଇମ୍ର କଥାକେ ଭାବସିଁ ଆଉ ଆଜିର୍ ଟାଇମ୍କେ ଦେଖ୍ସିଁ ବେଲେ ବହୁତ୍ଟେ ଜିନିଷ୍ ଫରକ୍ ଜନା ପଡ଼୍ସି। ତ ସିଧା ସିଧା କହେବାର୍କେ ଗଲେ ଡାଟା ଏତେ ମିଲୁଛେ, ଆମେ ଯେହେତୁ ଏତେ ପଇସା ଖର୍ଚ୍ଚା କରୁଛୁଁ, ଆମର୍ ଇ ହ୍ୟାପି ମୋମେଣ୍ଟ ମାନକେ ଆମେ କ୍ୟାପଚର୍ କରୁଁ ଆଉ ନିଜର୍ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ବନେଇକିରି ସେଥି ଆମେ ମାନେ ଡେଲି ଡେଲି ଭିଡ଼ିଓ ଅପଲୋଡ଼୍ କରୁଁ, ଯେନ୍ଟା କି ଆମେ ଆଗ୍ଦି 5 ବରଷ୍, 10 ବରଷ୍, 15 ବରଷ୍ ପରେ ବି ଆମେ ଦେଖିପାର୍ମା। ଆମେ ନି ଦେଖିପାରଲେ କାଁ ହେଲା, ଆମର୍ ପରେ ଯିଏ ଆସ୍ବା, ଆମର୍ ପିଢ଼ି ଦେଖିପାରବେ, ଖୁସ୍ ରହେବେ, ତାଙ୍କେ ଗୁଟେ ଅଲଗା ଖୁସ୍ ଲାଗ୍ବା। ହଁ, ମାନେ ବିତିଗଲା ସବୁ ଦିନର୍ ଜିନିଷ୍ ସେଥି କଏଦ୍ ହେଇକିରି ଥିବା, ଗୁଟେ ମନେ ରଖବାର୍ ଜିନିଷ୍ ଏ। ସମସ୍ତଙ୍କର୍ ଘରେ ରହେବାର୍ ବି କଥା। ଯେନ୍ତା କି ଆଲବମ୍ ବନାସୁଁ, ଫଟୋ ଆଲବମ୍ ବନାସୁଁ, କାଏଁଥିର୍ ଲାଗି ବନାସୁଁ? ଏଥିର୍ ଲାଗି ବନାସୁଁ କି ସେଟାକେ ଆମେ ପଛେ ଦେଖିକିନା ଆମେ ଖୁସ୍ ଲାଗ୍ସି, ଆମକେ ଗୁଟେ ଅଲଗା ଖୁସି ମିଲ୍ସି। ତ ସେନ୍ତା କଥା ଏ। ତ ଏଛିନ୍ ତ ୟୁଟ୍ୟୁବ୍ର ଜମାନା ଏ, ୟୁଟ୍ୟୁବ୍ ଥି ଆମେ ଭିଡ଼ିଓ ଡେଲି ଡେଲି ଅପଲୋଡ଼୍ କରୁଁ। ଆଉ ଆଜକାଲ୍ ତ ୟୁଟ୍ୟୁବ୍ ନୁ ବି ବହୁତ୍ଟେ ଲୋକ୍ ଲାଖ୍ ଲାଖ୍ ଟଙ୍କା ବି କମଉଛନ୍। ମୁଇଁ ପଇସା କମାବାର୍ କଥା ନି କହେବାର୍, କିନ୍ତୁ ଗୁଟେ ନିଜର୍ ମାନେ ମେମୋରିଟେ ଯେନ୍ ରହିଯିବା ସବୁଦିନର୍ ଲାଗି, ତ ସେ ଜିନିଷ୍ର କଥା କହୁଛେଁ। ବହୁତ ବଢ଼ିଆ ହେବା, ଟ୍ରାଏ କରୁନ୍, ଆଉ ମୁଇଁ ବି ଟ୍ରାଏ କରୁଛେଁ। ଆଉ ଇ ଭିଡ଼ିଓ ଆପଣଙ୍କର୍ ଏଣ୍ଟରଟେନ୍ ସଙ୍ଗେ ସଙ୍ଗେ ମୋର୍ ହେଇ ପ୍ରସ୍ପେକ୍ଟରେ ବି ବନଉଛେଁ ମୁଇଁ। ଆଉ ନିଜର୍ ଫ୍ୟାମିଲିର ସବୁ ହ୍ୟାପି ମୋମେଣ୍ଟକେ, ବେଶୀ ଏଡ଼ିଟିଂ ମୁଇଁ ନି କରେଁ, ଟିକେ କେତେ ଏଡ଼ିଟିଂ କରସିଁ। ଯେନେ ନିହାତି ଜରୁରୀ ଥିସି ଟିକେ କେତେ, ନାହେଲେ ମୁଇଁ ବେଶୀ ଏଡ଼ିଟିଂ ନି କରେ, ଆଉ ହେନ୍ତେ ହିଁ ଅପଲୋଡ଼ କରିଦେସି। ଆଉ ସମସ୍ତେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ତ୍, ଲାଇକ୍ କରୁନ୍ତ୍, ଆଉ ଭିଡ଼ିଓଟା ଦେଖୁନ୍ତ୍ ପୁରା। ପୁରା ଭିଡ଼ିଓ ଯଦି ନି ଦେଖବେ ବେଲେ ନି ଜାନି ପାରନ୍ତ। ତ ଆପଣଙ୍କେ ଆଉ ଗୁଟେ ଜିନିଷ୍ କହେବାର୍ ଲାଗି ଚାହେଁସି, ଯେତେବେଲେ ଭିଡ଼ିଓ ବନାବେ, ଯେ ଯେ ଭିଡ଼ିଓ ବନଉଛନ୍, ନିଜର୍ ଚ୍ୟାନେଲ୍ ଅଛେ, ତ ଆମକେ ସେୟାର୍ କରୁନ୍ତ୍, ଆମର୍ ମାନେ ୟୁଟ୍ୟୁବ୍ ଚ୍ୟାନେଲ୍କେ ମାନେ ସବସ୍କ୍ରାଇବ୍ କରୁନ୍ତ୍, ଆଉ ଆମକେ ବି ସେୟାର୍ କରୁନ୍ତ୍ ଯେ ଆମେ ବି ଆପଣଙ୍କର ସପୋର୍ଟ କର୍ମୁ, ଭିଡ଼ିଓ ଦେଖମୁ ଆପଣଙ୍କର ବି, ଆମେ ବି ଲାଇକ୍ କର୍ମୁ, କମେଣ୍ଟ କର୍ମୁ, ସେୟାର୍ କର୍ମୁ, ଆମକେ ବି ଗୁଟେ ଅଲଗା ଖୁସି ମିଲବା। ଆଉ ଗୁଟେ କଥା, ସଭେ ଭଲ୍ ହେଇକିରି ଥିବେ। କରୋନା ବହୁତ ବଢ଼ୁଛେ, ନିଜେ ସତର୍କ ରହେବାର୍ ସଙ୍ଗେ ସଙ୍ଗେ ପରିବାରର ବି ଧ୍ୟାନ ରଖବେ। ଏତ୍କି ଥି ବିଦା ନେଉଛେଁ, ଭେଟ୍ ହେମା ଆଉ ଗୁଟେ ନୂଆ ଭିଡ଼ିଓ ଥି। ଧନ୍ୟବାଦ ଆମର୍ ଭିଡ଼ିଓକେ ଦେଖିକରି ସବସ୍କ୍ରାଇବ୍ କରବାର୍ ଲାଗି।